ହ୍ୟାଲୋ ସାଙ୍ଗମାନେ, ଆଜି ମୁଇଁ ଟିଫିନରେ ବନେଇଥିଲି ବ୍ରେଡ୍ ସାଣ୍ଡୱିଚ୍। ତ ଫଟାଫଟ ଜଲ୍ଦି ଖାଇଦେଲି ଆର୍ ଭାତ ବସେଇ ଦେଇଥିଲି। ତାପରେ ବାବୁକେ ବ୍ରେଡ୍ ଆର୍ କ୍ଷୀର ଟିକେ ଖୁଆଇଦେଲି। ତାପରେ ସେ ଗାଧି ଗଲା, ତ ତାକେ ମୁଇଁ ଗୁଧେଇ ଦେଲି। ସେ ଗାଧି ସାରିଲା ପରେ ଶୁଇଦେଲା, ତ ତାକେ ମୁଇଁ କଲା ଟିକେ ଲଗେଇଦେଲି ଆର୍ ପାଉଡର ପୁଡା ଲଗେଇନା ରେଡ଼ି କରିଦେଲି। ଇଆଡ଼େ ମା ଆରୁ ହଜବେଣ୍ଡ କିନା ଟିଫିନ୍ କରିକିନା କେନ୍ କାମରେ ବାହାରକେ ବାହାରି ଗଲେ, ତ ସନ୍ଧ୍ୟା ବେଲେ ଆସ୍ମୁ ଖାଇକିନା ବଏଲେ। ତ ମୁଇଁ ଭାବଲି ଘରେ କାଣା ବନେଇବି, ତ ଘରେ ଆଲୁ ଥିଲା, ତ ଜଲ୍ଦି ଫଟାଫଟ ଗଲି ଆର୍ ଆଲୁ ତରକାରୀ କରିଦେଲି। ଆଡ଼େ ତ ଭୋକ୍ ଲାଗି ଯାଉଥିଲା। ତାପରେ ଅଣ୍ଡା ଥିଲା, ତ ଅଣ୍ଡାକେ ପିଆଜ ପୁଜି ଦେଇକିନା ପୋଚ୍ ବନେଇଦେଲି ଆର୍ ପାପଡ଼ ଗୁଟେ ସେକିଦେଲି। ବାବୁ ଶୁଇଛେ, ଜଲ୍ଦି ଖାଇଦେବି ନା ଭାବଲି ଆର୍ ତ ବନେଇଗଲି। ଆରୁ ତାପରେ ଯେନ୍ତା ବନେଇକିନା ଥାଲିନେ ସଜେଇଛେଁ ଆର୍ ଖୋଉଥିଲି ନା, ବାବୁ ଇଆଡ଼େ ଉଠିଗଲା। ତାପରେ ଫଟାଫଟ ଜଲ୍ଦି ଖାଇଦେଲି, ତାପରେ ତାକେ ଟିକେ ଖୁଏଇଦେଲି। ତାପରେ ଆମେ ମା ପିଲା ଟିକେ ଖେଲନୁ ଭଲକିନା। ଖେଲି ଖୁଲା ସାରିଲା ପରେ ତାକେ ମୁଇଁ ରେଡ଼ି କରିଦେଲି, କୁରି କୁରା ଦେଲି, ମୁଇଁ ବି ଟିକେ ରେଡ଼ି ରୁଡ଼ା ହେଇଗଲି। ମୁଇଁ ତ ଯାଉଛେଁ ରେଷ୍ଟ କରବାର୍ ଲାଗି। ଯଦି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍ କରବ, ସବସ୍କ୍ରାଇବ୍ କରବ, ତାପରେ ଏକା ଯିବ।